ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଜୟ ମା ସମଲେଇ। ବଡ଼ମାନଙ୍କୁ ମୋର୍ ସମସ୍ତଙ୍କୁ ଜୁହାର, ସାନମାନଙ୍କୁ ମୋର୍ ଢେର୍ ସାରା ସ୍ନେହ ଆଉ ଭଲ ପାଇବା। ତ ଆପଣମାନେ ସମସ୍ତେ କେନ୍ତା ଅଛନ୍? ଆମେ ସମସ୍ତେ ଭଲ୍ ଅଛୁଁ। ଆଶା କରୁଛେଁ ମା ସମଲେଇଙ୍କ କୃପାରୁ ଆପଣମାନେ ବି ବହୁତ ବହୁତ ଭଲରେ ଥିବେ। ମୁଇଁ ସବିତା ସ୍ୱାଗତ କରୁଛେଁ ଆମର୍ ଇ ଚ୍ୟାନେଲ୍ ସବିତା ସେଠୀ ସମ୍ବଲପୁରୀ ବ୍ଲଗ୍କେ। ତ ଇହାଦେ ଟାଇମ୍ ହେଇଗଲାନ 7:45, ଆଉ ଇଟା ଆମେ ଆଇଛୁଁ ଆମର୍ ନୂଆ ଘରକେ। ବୁଲି ଆଇଛୁଁ କହୁନ୍ ତ, ଭୁତିଆର୍ ମାନେ ନୁହେଁ ଆସନ୍ ତେଲ୍। କାମ୍ ଚାଲିଛେ ଆମର୍, କେତେ ଦୂର୍ ଗଲାନ କାଣା ଯେ ମୁଇଁ ଆପଣମାନଙ୍କୁ ଦେଖାମି। ଦେଖୁନ୍, ଲିଣ୍ଟେଲ୍ ପଡ଼ି ଯାଇଛେ, ଆଉ କାନ୍ଥି ଜୁଡ଼ୁଛନ୍। ଇଟା ଦେଖୁନ୍, ଦେଖି ପାରୁଥିବେ, ଦେଖୁନ୍, କାନ୍ଥି ହେଟା ଅଧା ଜୁଡ଼ୁଛନ୍। ଆଜିର ଭିଡ଼ିଓ ଯଦି ଭଲ୍ ଲାଗେ ତ ପ୍ଲିଜ୍ ଲାଇକ୍ଟେ କରବେ। କେହି ବି ଯଦି ଚ୍ୟାନେଲ୍ରେ ନୂଆ ଅଛନ୍ ତ ସବସ୍କ୍ରାଇବ୍ କରିଦେବେ, ପାଖେ ଥିବା ଘଣ୍ଟି ବଟନ୍କେ ବଜେଇ ଦେବେ, ଅଲ୍କେ ସିଲେକ୍ଟ କରିଦେବେ, ଯେନ୍ଥି ଲାଗି କି ମୁଇଁ ନୂଆ ନୂଆ ଭିଡ଼ିଓ ଅପଲୋଡ଼ କରମି, ଆପଣମାନଙ୍କର ନିକେ ସବୁ ନୋଟିଫିକେସନ୍ ପହଞ୍ଚି ଯିବା। କାଣା ବେଟା? ହଁ। ଇ କିନି ଇଟା ଗୁଟେ ଅଏତକା କବାର୍ ଆଏ ଆମର୍ ନିନିକେ ଧରବାରଟା, କିଛି କାମ୍ ହିଁ କରି ନି ହୁଏ, ଛୁଆ ଧରବ କି କାମ୍ କରବ। ଓ, ଏ ବେଟା, ବାପାକେ ଡାକ୍ ତ, ବାପାକେ ଡାକ୍। ଭଲସେ ଡାକିଦେ। ବାପା କହ ତ। ଆଉ ବାଏ ବାଏ କରିଦେ ତ। Bye bye, bye bye. ଏରେ, ଏନି ମତେ ଚୁମା ଗୁଟେ ଦେ ଦେ ତ ବେଟା, ଜାନଲାନ ବୋଲମି। ଇସ୍, ଜାନଲାନ ରେ, ଜାନଲାନ ରେ। ବାପା କାଁ କରଛନ୍ ରେ ବେଟା? ଆମର୍ କମିହା କରୁଛନ୍ କାମ୍, ଯେନ୍ଟା କି ରୁଗଡ଼ି ପଟାବାର୍ ଲାଗି ଗୁଟେ ବଖରା ଅଛେ, ତ ସେଟା ଇଟା ପାଟୁଛନ୍। ତାପରେ ସ୍କୁଲ ଯିବେ, ଗୁରୁ ଦିବସ ପାଲନ କରବେ ନି ଗା। ଆଜ୍ ହଉଛେ ଗୁରୁ ଦିବସ। ସମସ୍ତଙ୍କୁ ବହୁତ ବହୁତ ଶୁଭେଚ୍ଛା ଆଉ ଶୁଭକାମନା। Happy Teachers' Day. ଇଟା ହଉଛେ ଆମର୍ ରନ୍ଧା କ୍ୱାର୍ଟର, ଦେଖୁନ୍। ନି ଦିଶବା? ମୁଇଁ ଭଲସେ ଦେଖଉଛେଁ ଆମର୍ ନୂଆ ଘର୍, ଯେନ୍ଟା କି ବହୁତ ଦିନର୍ ସପନଟା ପୁରା ହେବାକେ ଯାଉଛେ ବାଗି ଲାଗୁଛେ, କି କେତେ ଦୂରେ ଅଟକିବା ଯେ କି ଜାନେ, କହି ନି ହୁଏ ତେଲ୍। କେତେ ଦୂରେ ଅଟକିବା ଯେ କହି ନି ହୁଏ, ମୁଇଁ ବି ନି ଜାନବାର୍। ଆଉ ମତେ କିନି ଭଲ୍ ନି ଲାଗ୍ବାର୍, ଜାନି ପାରୁଥିବେ, ମୁଇଁ ଟିକେ ସେଁ ସେଁ ହେଇଯାଉଛେଁ, ଯେହେତୁ ମୋର୍ ଅଣ୍ଟା କିନି କେତନି କେତେ ପୁରା ପେନ୍ ହଉଛେ, ଯେତ୍କି ପେନ୍ ହଉଛେ ଯେ ନି କହୁନ। ପୁରା ଥକି ଯାଉଛେଁ, ଚାଲି ବି ନି ପାରବାର୍, ଆଉ ପୁରା ଦୁର୍ବଲ ଅଛେଁ ବାଗିର୍ ଲାଗୁଛେ। ମୋବାଇଲ୍ ଧରଲେ ବି ହାତ୍ ଚିଉଛେ, ବନେଇକି ଧରଲେ, ଆଉ ଇ ଆଙ୍ଗ୍ଠି ମାନେ ବି କିନି ସବୁ ଇଟା ପୁରା କ୍ୟାଲସିୟମ୍ ଅଭାବରୁ କି କେନ୍ତା ଯେ ହେଥିରୁ ହେଇଥିବା ନ, ନହେଲେ ଖାନା ପିନା ତ ବଢ଼ିଆ କରୁଛେଁ। ମୋର୍ ନିନି କେନ୍ତା କଣ ରହୁଛି। କାଁ ବେଟା? ମୁଇଁ ବ୍ୟାକ୍ କ୍ୟାମେରା କରି କରି ଆପଣମାନଙ୍କୁ ଦେଖଉଛେଁ ଘର୍ କେତେ ଦୂର୍ ଗଲାନ ଆଉ କେନ୍ତା କେନ୍ତା କରି ବନଉଛୁଁ ଯେ। ହେନ୍ତା ଟେମ୍ପରାରୀ, ଯେନ୍ଟା କି ଲୋକ୍ ହସୁ ଘର୍ ବସୁ, ଠିକ୍ ସେନ୍ତା। ରହେବାର୍ ଲାଗି ତ ଜାଗା ନିନ, ଯେନ୍ତା ହେବା ସୁରୁଖୁରୁରେ ଯେତ୍କି ଆମର୍ ପକ୍ଷେ ସମ୍ଭବ୍ ସେତ୍କି ବନଉଛୁଁ। ଆଉ ବଡ଼୍ ଆଡ଼ମ୍ବର କରିଦେବେ ଆଉ ପଛେ ଲାଷ୍ଟକେ ପସ୍ତାବାର୍କେ ପଡ଼ବେ, ଲାଗ ବାଡ଼ି ହେଇଯିବା ଏସବୁ। ତ ଆମର୍ ଯେତ୍କି ତାର୍ ମାନେ କେପାସିଟି ଆଏ, ସେତ୍କି ହିସାବେ ଆମେ ବନଉଛୁଁ। ବେଶୀ ବଡ଼୍ ମନ୍ ବି ନି କରବାର୍, ଯେନ୍ଟା କି ବଡ଼୍ ମନ୍ କରିଦେବେ ଆଉ ନି ହେବା, ନି ହେଇପାରବା ବେଲେ ତ ଇଟା ଏନି। ତ ସେଥିର୍ ଲାଗି ଏତ୍କି କଲୁନ ଯେ ବି ବଡ଼୍ ଆମେ ଭାବସି। କିଛି ନି ଥାଇ ଆମର୍ ପାଖେ, କିଛି କିଛି ନି ଥାଇ ଏତ୍କି ଦୂର୍ ଆସିଛୁଁ ଭଗବାନଙ୍କ କୃପାରୁ। ଆଉ ଭଗବାନ ବି କିନି ବଡ଼୍ ଲୋକନ୍, ଭଗବାନ ନାଇନ ଲୋକ୍ ବଲସନ୍, ବାକି ଅଛନ୍। ମୁଇଁ ତ ଜାନୁଛେଁ, ଏଛିନି ଆଘ କହୁଥିଲି ଭଗବାନ ନାଇନ ବୋଲି, ବାକି ଭଗବାନଙ୍କର ଦୟାରୁ ଯେନ୍ଟା ବି ହଉଛେ ସୁରୁଖୁରୁରେ ଚଲି ଯାଉଛୁଁ ଆଉ ହଉଛେ। ତ ଚାଲୁନ୍ ଫେର୍ ଭିଡ଼ିଓକେ କଣ୍ଟିନ୍ୟୁ କରୁଁ। ଯଦି ଭିଡ଼ିଓ ଭଲ୍ ଲାଗେ ତ ପ୍ଲିଜ୍ ଲାଇକ୍ଟେ କରବେ। ମୁଇଁ ଛୁଆ ପିଲା ଧରି କରି ମୁଇଁ ଭିଡ଼ିଓ ବନଉଛେଁ, ପ୍ଲିଜ୍ ଟିକେ ସପୋର୍ଟ କରବେ ମୋର୍ ଚ୍ୟାନେଲ୍କେ, ଯେନ୍ଥି ଲାଗି କି ମୁଇଁ ଟିକେ ଆଗକେ ବଢ଼ି ପାରମି। ତ ଚାଲୁନ୍, ମୁଇଁ ବ୍ୟାକ୍ କ୍ୟାମେରା କରିକରି ଆପଣମାନଙ୍କୁ ଘରର୍ ଭିୟୁଟା ଦେଖଉଛେଁ। ଚାଲୁନ୍ ଦେଖମା ଆମର୍ ଘର୍ କେତେ ଦୂର୍ ଗଲାନ ଯେ। ଇଟା ଦେଖୁନ୍, ବୋର୍ ଆମେ କୁଡ଼େଇଛୁଁ, ଯେନ୍ଟା କି ଖରା ମାସେ, ଜେଠ୍ ମାସେ ପୁରା ଯେତେ ଖରା କରୁଥିଲା ଯେ ନି କହୁନ, ସେ ଟାଇମ୍ରେ କୁଡ଼ା ହେଇଛେ। ଆଉ ତାପରେ କିନି ଆଉ ଘର୍ ବନାବାର୍ ଆଗରୁ ତ ପାଏନ୍ ଟିକେ ଜରୁରୀ ଏ, ଆଉ ପାଏନ୍ ନି ହେଲେ ନି ହୁଏ। ଭଲେ ଭାତ୍ ଖୁରେ ପଛେ ଇନ ଝାରବନ୍ଧ ଗାଁ ଥିନ୍ ଦେଇଦେବେ, ଲେକିନ୍ ପାଏନ୍ ଟିକେ ନି ଦିଅନ୍ କିହେ ଦେବାର୍ ଲାଗି। ଆଉ ଏଡ଼େ ଯାବର୍ ଘର୍ ବନାବେ, ଥୁରେ ନ ଦେବେ କେଁ? ପାଏନ୍ ତ ବହୁତ୍ ଲାଗ୍ସି, ପୁରା ସଫିସିଏଣ୍ଟ ଦରକାର୍। ତ ଥୁରେ ଦେବେ କେଁ? ତ ତ ଇଟା ଦେଖୁନ୍ ଆମର୍ ଘର୍ କେତେ ବନଉଛୁଁ କାଣା ଯେ, ହେନ୍ତା ତ ବେଶୀ ନି ବନାବାର୍ ବେଶୀ ଆକାରେ, ଯେନ୍ଟା କି ଆମେ ରହେବାର୍ ଯେତ୍କି ସୁବିଧା ହେବା, ଭଡ଼ା ଘର୍ନୁ ଜିତବା, ସେନ୍ତା ହିସାବେ ଆମେ ବନଉଛୁଁ। ତ ଇଟା ହଉଛେ ଆମର୍ ରନ୍ଧା କ୍ୱାର୍ଟର ହେବା। ତ ଇହାଦେ ଛୋଟ୍ ଛୋଟ୍ ଦିଶୁଛେ, ପୁରା କ୍ଲିୟର ସଜାଲେ ଯାଇକିରି ଭଲ୍ ଦିଶବା। ଆଉ ଇଟା ହଉଛେ ବେଡରୁମ୍। ଦୁଇଟା ବଖରା କରିଛୁଁ ଆଉ ହଲ୍ ଟିକେ ବାଗିର୍ ଆଉ ରନ୍ଧା କ୍ୱାର୍ଟର କରିଛୁଁ। ଇଟା ହଉଛେ ଆମର୍ ରନ୍ଧା ଘର୍, ଦେଖି ପାରୁଥିବେ, ଏନ୍ତା ଭୁଇନି ସାଇଡ୍ ଅଛି। ଆଉ ଇଟା ହେବା ହଲ୍। ଆଉ ଇଟା ଗୁଟେ କ୍ୱାର୍ଟର, ଦୁଇଟା ହିଁ କ୍ୱାର୍ଟର ବନଉଛୁଁ। ସେଆଡୁ ଯିବା ହେଟା ସିଢ଼ି। ଟିକେ ମିକେ ଦେଖେଇ ଦେଇଛେଁ, ଆଉ ଲିଣ୍ଟେଲ୍ ତକ୍ ପଡ଼ିଗଲାନ, କାନ୍ଥି ଯୁଡ଼ା ହଉଛେ, ଦିନେ ଇଟା ଯୁଡ଼ିଛନ୍। ଆଉ ଇଟା ହେବା ସିଢ଼ି, ବାହାରୁ ଯିବା ସିଢ଼ି। ବେଶୀ ଆକାରରେ ବନାବାର୍ ତ ଇଚ୍ଛା ସମସ୍ତଙ୍କର୍ ଥିସି, କାହାକେ ଚକାଚକ୍ କରବାର୍ ଲାଗି ଭଲ୍ ନି ଲାଗେ। ସମସ୍ତଙ୍କୁ ପସନ୍ଦ ଲାଗ୍ସି, ଭଲ୍ସେ ରହେବାର୍ ଲାଗି ସମସ୍ତଙ୍କର୍ ଇଚ୍ଛା ଅଛେ। ବାକି କାଁ କର୍ମା, ସେ ଜିନିଷ୍ଟା ତ ନିଜର୍ ହାତେ ନି ହୁଏ। ସେ ତାର୍ ଲାଗି ବି ବେଶୀ ଟଙ୍କା ଦରକାର୍, ପଏସା ଦରକାର୍। ତ ତାପରେ ଇଟା ପାନି ନ ଘେ ରେଷ୍ଟ ନେଲେ, ଆଜ୍ଞା କରୁଥିଲେ କାମ୍, ଯେନ୍ଟା କି ରୋଗଡ଼ି ପାଟୁଥିଲେ କିନି, ବୋଇଲେ ଇଟା ବସି ଦେଇଛୁଁ ଘେ, ଆଉ ଟିକେ ବାଗିର୍ ମୁଇଁ କ୍ଲିପ୍ଟେ ନେଇଯାଇଛେଁ। ଆମର୍ ନିନିକେ ଦେଖୁନ୍, ହାଏ ହାଏ କରୁଛେ, ବାଏ ବାଏ ହାଏ ହାଏ ତାର୍ଟା ଚାଲିଛେ ନ। ଆଉ କେତନି କେତେ ଦୁଷ୍ଟାମି ରେ ବୁଆ। ସବୁବେଲେ ପାଇ ହେଇଛେ ନ। ଆଉ ଆଜି କିନି ଲାଇନ୍ ନେଇନ, ଭାରି ଦୁଃଖ ହେଇଗଲା। ତ ରନ୍ଧା ବଢ଼ା ସାରଲି ଆଉ କିନି ଇଟା ମତେ ବନ୍ଧକେ ଯିବାର୍କେ ପଡ଼ଲା। ଟିକେ ଟିକେ ମିଷ୍ଟେକ୍ କରିଦେଲେ କିନି ବହୁତ ତାର୍ ମାନେ ମୋର୍ କ୍ଷତି ହେସି ବାଗି ଲାଗ୍ସି। ଯେନ୍ତା କି ସକାଲେ ମୁଇଁ ଆମର୍ ନୂଆ ଘର୍ ଗଲି କିନି ବେଲେ ସେନ ଟିକେ ଅଟକି ଦେନୁ ବେଲେ 8 ବଜେ, 8, 8:30 କେ ଆସ୍ନୁ ବେଲେ କିନି ଆଜ୍ଞା ଗାଧଲେ ଆଉ ମୁଇଁ ଗାଧମି ବଲବାର୍ କେ କିନି କପଡ଼ା ଲତା ବହରନ୍ ବହରନ୍ ଲାଇନ୍ ଗୁଇସ୍ ହେଇଗଲା, ଲାଇନ୍ ପଲେଇ ଗଲା ଯେ ଏତ୍କି ବେଲ୍ ହେଲାନ ମୁଇଁ ରନ୍ଧା ବଢ଼ା ଇଟା ସାରି କରି ହିଁ ଆସୁଛେଁ। ଛୁଆକେ ରଖିକରି ରନ୍ଧା ବଢ଼ା କରବାଟା କିନି ବହୁତ ପୁରା ଟେନସନ୍ ଏ। ତ ଇଟା କିନି ଗାଧି ଯାଉଛେଁ ବନ୍ଧକେ, ବନ୍ଧ ପାଖ୍ ଅଛେ ନ, ପାଖେ ଅଛେ, ବାକି କିନି ସବୁଦିନ ଘରେ ଗାଧି ଗାଧି ବନ୍ଧର ପାଏନ୍ ଟିକେ ସେଣ୍ଟ ହଉଛେ ବାଗି ଲାଗୁଛେ। ଆଉ ଜୁନା ପାଏନ୍ଟା ପଲେଇନି କିନି ବନ୍ଧରଟା ବୋର୍ରେ ଭରା ହେଇଥିଲା ଖରା ମାସେ ବେଲେ ସେଟା ରହିଯାଇଛେ। ବନେ ପାଏନ୍ ଆସିଥିଲେ ସବୁ ତଲର୍ ପାଏନ୍ ବି ସବୁ ଉପଲି କରି ପଲେଇଥିତା ବେଲେ କିନି ଭଲ୍ ଲାଗତା, ଟିକେ ସେଣ୍ଟ ହଉଛେ, ଟିକେ ଭଲ୍ ନି ଲାଗେ। ଆର୍ ଲାଇନ୍ ପଲେଇ ଗଲା ଯେ କିନି କେତେ ବେଲ୍ ତକ୍ ନି ଆସେ, ପୁରା 2 ବଜେ ତକ୍। ତ ଏନ୍ତା କଲେ କାଟିଦେବେ ବୋଲି ଜାନିନି, ସେଥିର୍ଲାଗି ମୁଇଁ କିନି 8 ବଜେ ହିଁ ଗାଧିସି, 8, 8:30 ସବୁଦିନ ଗାଧ୍ସି। ତାର୍ ପରେ ଯାଇକି ବୁଆ ଉସ୍ତାର୍ ବଲସି। ତାପରେ ମୋର୍ ଗାଧି ଗୁଧା କରି ଆସ୍ଲି କିନି ବହୁତ ସାରା କପଡ଼ା ଥିଲା, ବେଲେ ଟାଇମ୍ ବି ହେଲା। ତାପରେ ଇଟା ନିନି ଲାଗି ଭାତ୍ ଦାଏଲ୍ ବହରେଇଛେଁ ଦେଖୁନ୍, ଆଉ ଆଲୁ ଗୁଟେ ଇଟା ଚିଟକି ଦେଇଛେଁ ନୁନ୍ ଟିକେ ଦେଇକରି ଭାତ୍ ସାଙ୍ଗେ। ତ ଇ କିନି ତୁନ୍ ଶାଗ୍ ହେଲେ ଯାଇକି ଖାଏସି, ଆଉ ହେନ୍ତା ଦାଏଲ୍ ଭାତ୍ ଖାଲି ଖୁଏଇଦେମି ବେଲେ କିନି ବିଲକୁଲ୍ ସେ ନି ଖାଏ, ପନିପରିବା ନି ହେଲେ ଖାଏନି। ଆଉ ଆଜି କାଣା କାଣା କରିଥିଲି ମୁଇଁ କହିଦଉଛେଁ। ଆଜି କରିଥିଲି ମୁଇଁ କୁନ୍ଦ୍ରୁ ଭେଜିଥିଲି ଆଉ ଦାଏଲ୍ କରିଥିଲି ଆଉ ନିନି ଲାଗି ଆଲୁ ଗୁଟେ କିନି କୁକର୍ରେ ହେଟା ସିଝେଇ ଦେଇଥିଲି। ତାର୍ ଲାଗି ଜରୁରୀ ଏ ଆଲୁ ଗୁଟେ, ଆଲୁ ଟିକେ ଦେଲେ କିନି ଭାତ୍ ଟିକେ ତାର୍ ମାନେ ବହଲିଆ କଅଁଲିଆ ଟାଇପ୍ ହେସି କିନି, ବେଲେ ଟିକେ ଲଟ୍କିସି, ଚପ୍ ଚପ୍ କରସି, ତ ସେଟା ଖେଇ ପାରସି ସେ ଛୁଆଟା, ଗିଲି ଯାଏସି। ଆଉ ଟିକେ ଟାଣ୍ ହେଇଯିବା ଭାତ୍, ଖାଲି ଠେଙ୍ଗରା ପାଏସି, ତ ସେଥିର୍ଲାଗି ଖାଲି ଦାଏଲ୍କେ ନି ଦିଏଁ, ଆଲୁ ଟିକେ ଦେଇଦେଲେ କିନି ସେ ଖାଏସି। ଭଲେ ରାଗ୍ କରୁଥିଲେ ଖାଏବା। ଦେଖୁନ୍, ନେଇ ନେଇ ବୋଲସି, ଘେ ଘେ ନେଇ ବୋଲସି, ଏନ୍ତା ଦୁଷ୍ଟାମି କରସି। ସେ ନିଜେ ଖାଏବାର୍କେ ଚେଷ୍ଟା କରସି, ବର୍ଷିକିଆ ଛୁଆ ମହା ମସ୍କୁଲା, ସେ ନିଜେ ଖାଏସି। ଆଚମ୍ବିତ୍ ହେଇଯିବେ, ଦେଖି ପାରୁଥିବେ। ଦେଖୁନ୍, ହେନ୍ତା ଖାଏବା ଖାଏବା, ତାପରେ ମୁଇଁ ଖୁଆଲେ, ତାପରେ ମୁଇଁ ନିଜେ ଖାଏମି ବୋଲିକରି କିନି ସେ ନିଜେ ମାଗ୍ସି, ଦେଖି ପାରୁଥିବେ। ଦେଖୁନ୍, ପୁରା କେତେ ତାର୍ ମାନେ ଦୁଷ୍ଟାମି କରୁଥିବା ଯେ ଆପଣମାନେ ତାର୍ କେ ଦେଖିକରି ଜାନି ପାରୁଥିବେ। ଏନ୍ତା ନିଜେ ଖାଏସି ଆଉ ନିଜେ ଖାଏବାର୍ଟା ବୋଧ୍ ହିଁ ଲାଗ୍ସି। ମୁଠେ ଖ, ଗରସେ ଖ, ଟିକେ ଖ, ଯାହା ବି ଖ, ନିଜକେ ନିଜେ ଟିକେ ବୋଧ୍ ଲାଗ୍ସି କିନି, ବେଲେ ବୋଧ୍ ମାନେ ଟିକେ ନିଜକେ ଟିକେ ଅଲଗା ପେଟ୍ ପୁରା ଲାଗ୍ସି ନିଜର୍ ହାତେ ଖାଏଲେ। ତ ସେ ନିଜେ ଖାଏବାର୍ ଲାଗି ଚେଷ୍ଟା କରସି। ମୁଇଁ ଟିକେ ଅସ୍କଟ୍ କରିଦେସି କିନି ବେଲେ ମୁଇଁ ଟିକେ ପସନ୍ଦ ନି କରେ, ମୁଇଁ ଖୁଆବାର୍ ଲାଗି କରସି। ଆଉ ବାବୁକେ ତ ମୁଇଁ 5 ବରସ୍ ଯାକ୍ ଖୁଏଇଛେଁ, ଆପଣମାନେ ବିଶ୍ୱାସ୍ ନି କରବେ। ଆଉ ଇ ନିନିକେ କିନି ସେ ନିଜେ ଖାଏବାନ, ପକେଇ ଉଡ଼େଇ କରି ଭଲେ ଫିକିଦେବା ପଛେ ଆଉ ନିଜେ ସେ ଖାଏସି, ଦେଖି ପାରୁଥିବେ। ଦେଖୁନ୍, ବର୍ଷିକିଆ ଛୁଆ ଏନ୍ତା ନିଜେ ଖାଏବାର୍ଟା କମ୍ କଥା ଏ କେଁ, ମୁଇଁ ତ ନି ଜାନି। ଲେକିନ୍ ମୋର୍ ନିନି କିନି ଚାଲବାର୍ ନି କେନ୍ତା ହେଲା ଯେ କାନ୍ଥିରେ ଚାଲି ଦଉଛେ, ଆଉ କିନି ସେ ଡରୁଛେ ଠିଆ କରିଦେଲେ। ଆଉ ଏଇଟା କିନି ସଖାଲୁ ସଖାଲୁ ହିଁ ଭିଡ଼ିଓ ତାର୍ ମାନେ ଏଡ଼ିଟ୍ କରୁଛେଁ ଆଉ ଭଏସ୍ ଓଭର୍ ଦଉଛେଁ। ତାପରେ ଏଇଟା ସନ୍ଧ୍ୟା ଟାଇମ୍ ହେଇଯାଇଛେ, ସନ୍ଧ୍ୟାରେ ଲାଇନ୍ ଆସିଥିଲାନ, 2 ବଜେ ଆସିଥିଲା ବେଲେ ତ ଯେନ୍ତା ହେଲେ ଆସିଥିଲାନ। ତ ଏଇଟା କିନି ମୁଇଁ ଚାଉଲ୍ ଲଗଉଛେଁ। ସକାଲଟା ତ କିଛି ମୁଇଁ ଦେଖେଇ ହିଁ ନି ପାରି। ଚାଉଲ୍ ଲଗଉଛେଁ, ସିଆଡ଼େ କିନି ନିନିକେ ବସେଇ ଦେଇଛେଁ। ତ ଇଆଡ଼େ ବାବୁ ସୁଟ୍ ଟିକେ କରିଦେଇଛେ, ଆଜ୍ଞା ନେନ କିନ୍ ଆଡ଼େ ଯାଇଛନ୍। ବେଲେ କିନି ଦେଖବେ କେନ୍ତା କରୁଛେ ଯେ ସେ କାନ୍ଦି କାନ୍ଦି କରିକିନି ପଲେଉଛେ। ସିଆଡ଼େ ବସେଇ ଦେଇଛୁଁ, ଏକଲା ହେଇଗଲେ କିନି ସେ ନି ରହେ ବେଲ୍ ବୁଡ଼ା ଟାଇମ୍‌ରେ। ତାର୍ ସାଙ୍ଗେ ଜଣେ ବସିଥିବେ ବେଲେ କିନି ସେ ଆରାମସେ ରହେସି। ତ ଇଟା କାନ୍ଦି କାନ୍ଦି ପଲେଉଥିଲା, ଦେଖି ପାରୁଥିବେ ଆମର୍ ନିନିକେ। ତ ବାବୁ ଇଟା ଟିକେ ସୁଟ୍ କରିଦେଇଛେ। ତାପରେ ଇଟା ମୁଇଁ ଯାଉଛେଁ ଆନମି ନିନିକେ। ଭଲ୍ ନି ଲାଗେ, ବେଚୁ କଣ୍ଟିଆ ଏ ସବୁ ଜିନିଷ୍ ବାଗି ଲାଗ୍ସି। ଆଉ ବର୍ଷା ବି ଟିକେ ଟିକେ ହଉଥିଲା, ଦେଖୁନ୍ ଘଡ଼ଘଡ଼ି ଚଡ଼ଚଡ଼ି କରୁଥିଲା। ତାପରେ ଇଟା ରାତି ଟିକେ ରନ୍ଧା ବଢ଼ା ସରଲା, ଆଉ ନି ଖେଇଥେଁ ତାଲ୍। ଆଉ ସେଇଥିନୁ ସେ ଖାଏବାର୍ ଲାଗି ଦେଖୁନ୍ କେନ୍ତା ହଉଛେ ଯେ ବିସ୍କୁଟ୍ ଲାଗି ସେ ଦେଖି କରିକିନି ଦିଅ ଦିଅ ବୋଲଛେ। ସେ ଯାହା ବି ହଉ ତାହାକେ ଦେଲେ ନି ଚଲେ। ସକାଲୁ ସକାଲୁ ଭଏସ୍ ଓଭର୍ ଦଉଛେଁ, ଇଟା କିନି ମତେ ହାଇ ଆସି ଯାଉଛେ। ସେତାକେ ଦେଲେ ଯାକି ଚଲେ, ଇ ଏନ୍ତା ହିଁ ରକମ୍ କରସି। ଆଉ ଝିଅମାନେ ଟିକେ ବେଶୀ ରକମ୍ କରସନ୍ ବାଗିର୍ ଲାଗୁଛେ। ସେ ମୋର୍ ପାଏନ୍ ଆନିଛେ, ପୁରା ଚରଚରି ଏ। ଡରେଇ ଦଉଛେ ନ, ସବକୁ ଡରେଇ ଦଉଛେ। କାନ୍ଦିଥିନ୍ ହେଲେ ଡରାବା, ନି ହେଲେ ଯେନ୍ତା କରି ହେଲେ ସେ ଜାଣା ହେଲେ କରୁଛେ ନ, ଏନ୍ତା ହିଁ ରକମ୍ କରୁଛେ। ଆଶା କରୁଛେଁ ଆଜିର ଭିଡିଓଟା ଭଲ୍ ଲାଗିଥିବା। ଯଦି ଭଲ୍ ଲାଗ୍ବା ପ୍ଲିଜ୍ ଲାଇକ୍‌ଟେ କରବେ। ଆଉ ଫେର୍ ଦେଖା ହେମା ଗୁଟେ ନେକ୍ସଟ ଭିଡିଓରେ। ସେତ୍କି ବେଲ ଲାଗି ରହେଲି, ଜୁହାର, ଜୟ ମା ସମଲେଇ, ବାଏ ବାଏ।